ଦୁତିକେ ଗୋ। ଏ ଧନ ମୋର କହ ଥୟ ହେଉଛି ତନୁ। ହଏ କି ସଜନୀ? ହଇ କି ବାପା ଧନ କଲା କାହ୍ନୁ। ଏ ବା କେନ୍ତା? ମୋର ମାଇ ଘରକେ କେନ ରଖିଛ? ଜଲଦି କରି ଆନ, ମୁଇଁ ଟିକେ ଦେଖମି, ବୁଝଛ ମୋର। ଆଗୋ ମାମୁ। ଫେର କାଁ ହେଲା କେନ୍ତା ହେସ ଯେ? କିଛି ନାଇଁ, ଆଗୋ। ଇ ପିଲାର କଥାବାର୍ତ୍ତା ଦେଖ ତ। ଆଗୋ ଦୂତୀ, ମୋର ମାଇ ଠାନକେ ତ ଯାଇଥିଲ, ତମକେ କେନ୍ତା ବ୍ୟବହାର କଲେ? ଖାନା ପିନା ଦେଲେ କି ନାଇଁ? ହେଟା ପଚରାବାର ଛାଡ଼ି ମୋର ମାଇ କାଇଛେ। ତୁମର ମାଇ ହେ ଛାତ ଉପରକେ ହେଟା ଯାଇଛନ୍ କାଁ ବୋଲୁଛେ? ହେ ମାଇ, ମାଇ ହେଇକରି ପାଗଲ ହେଇକରି ମାଇ ରସିଆଟା। ଆଗୋ ଦୂତୀ। ଆଗୋ ମୋର ସୁନ୍ଦରୀ। ତୁମେ ଆଗ ପଚରା ତ, ମତେ କହ ତ। I am sorry. ଏନ୍ତା ନାଇଁ କରବ। କାଁ ବେଲେ ମୋର ମାଇ? କାଁ ବୋଇଲେ? କେନ୍ତା ମେନ୍ତା କଲେ, ଖାଇବା ପିଇବା କେନ୍ତା? ଯେନ୍ ଖାନା ଦେଇଛ ନା ଗୋ ମାମୁ? ଟିଫିନ ପତର ପୁରା ଫୁଲ ଦେଇଛନ୍ ନା? ମୋର ପିଣ୍ଡ ଦେଖୁଛ ଖାନାରୁ। ଏ ପୁରା ଫୁଲି ଯାଉଛେ। ଏ ପିଲା। ବ୍ୟବହାର ନାଇଁ କହନ। ହଁ, ସେ ବ୍ୟବହାର ଭଲ ଦେଇଥିବେ ରଜା ଘର। ଯାହା ଖାଇବା ଲାଗି ତ ଦେଲେ ଦେଲେ, ଖାଇନି ପେଟ ଭରତେ। ରଜା ଘରର ଝି। ପେଟେ ହେବାର ତ ଖାଇଲା ବୋଲି କହ। ନା ହେଲା କଥାବାର୍ତ୍ତା କହ ସୁନ୍ଦର ତ ଭାଇ ଯେ ବାବୁ। ହଁ। ତୁମର ମାଇର କଥା କାଣା କହେମି ପିଲା? ତମେ ଛାଡ଼ି ଦିଅ ସେ କଥା। ମୁଇଁ ଟିକେ ମୋର ମନ ଟିକେ ଦେଖବାର୍ ଲାଗି କେନ୍ତା ଲାଗୁଛେ, କେନେ ରଖିଛ ଯେ କହ ଟିକେ ଦେଖ। ମାଇଟା। ଆଗ ମାଇ। ହେଟା ରେ। ତୁମର ମାଇକେ ଆନିଥିଲି ଗୋ ପିଲା। ନାଇଁ ସେ, ନାଇଁ ସେ, ହେଟା ନାଇଁ ସେ। ଏ ଦେ, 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 ଦେ। ଏଟା, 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 ଏଟା। ଜଲଦି କହ, ଜଲଦି କହ, କେନ୍ ଜାଗାରେ ରଖିଛ? ଛାନିଆ ହେଇଗଲା। ହଁ। ମାମୁ, ଇ ପିଲା ବାଉରା ହେଇଗଲେ ନା କାଁ ବୋଲୁଛେ? ପିଲା ପୁରା ପାଗଲ ହେଇଗଲା ନା। ଦେଖ ତ କେନ୍ତା ହଉଛନ୍ ଯେ ମାଇ, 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 ଭାଲ୍ କେନେ ଥିବେ କାଁ, ଭାଲ୍ କେନେ ଥିବେ କାଁ ଡୁଙ୍ଗୁଛନ୍। ମାନେ ଦେଖେ, ହେତେ ବେଲେ ନୁରି ବୁଲୁଛି। ଆଗ ପିଲା, ହଁ। ତୁମର ମାଇର ଆବାର ମନଟା ଥିଲା ବୋଲ ତ। ହେଲେ ମୋର୍ ସାଙ୍ଗେ ଆଉଥିଲେ। ହଁ। ଆର୍ ତୁମର ଯେନ୍ ସାନ ମାଇ ଝିଟେ ଅଛେ ନା? ହଁ। ତାକର ମାଇସି। ତାକର ମାଇସି? ହଁ, ମୋର୍ ମାଇ। ଇବା କାଁ ବୋଲୁଛ, କାଁ ବୋଲୁଛ? ଦବଡ଼ି ଆଇଲା କନତ କାନିକେ ଘିଚି ଧରି ପକାଲେ। ମୋର୍ ମାଇ? ତୁମର ମାଇ। ତୋର ମାଇସି। ତୁମର ମାଇସି। ଦୂତୀ! ଆଉ ମୁଇଁ ଝାୟା ହେଇଯିମି ଗୋ। ତୁମେ ହେନ୍ତା ବତେ ନାଇଁ କହ ଦୂତୀ। ହଁ? ସତ୍ କହୁଛେଁ, ମୋର୍ ରାଧା କେନେ ରଖିଛ ଦୂତୀ? ତୁମେ ହାତ ଯୋଡ଼ୁଛେଁ ମୋର୍ ସୁନା। ମୁଇଁ ଯେତେ ବୁଝାଲି ନାଇଁ ବୋଲୁଛେ। ମୋର୍ ରାଧା ମାଇ କେନେ ଅଛ? ତୁମେ ନାଇଁ କାନ୍ଦ, ନାଇଁ କାନ୍ଦ। ମୁଇଁ ମରିଯିମି। ଆଗୋ ମାମୁ, ଇ ପିଲାର କଥା ଦେଖିକି ମତେ ଗଲା କାନ୍ କାନ୍ ବାଗିର୍ ଲାଗୁଛେ। ମତେ ନିରାଶ ନାଇଁ କରିଦିଅ ଦୂତୀ। ତୁମକୁ ମୁଇଁ ହାତ ଯୋଡ଼ୁଛେଁ ସୁନା। ମୋର୍ ରାଧା ମାଇ କେନେ ରଖିଛ? ବାବୁ ଗୋ। ଏ ବୁଟୁ, ମରି ଯାସି ରେ ବୁଟୁ। ବୁଆ ପିଲା ଏନ୍ତା ହେବେ। ମୁଇଁ ଗଲା କାନମି। କାଁ ବେଲେ ମୋର୍ ରାଧା ମାଇ ସତେ ନି ଆସି ଦୂତୀ? ବାବୁ, ତାଙ୍କୁ ନାଇଁ ବେଲେ ତୁମର ମାଇ। ନାଇଁ ବେଲେ? ତାଙ୍କୁ ନାଇଁ ବେଲେ ତୁମର ମାଇ ଗୋ ସୁନା। କଲା କହ୍ନେଇ ଗୋ ବାବୁ, ଗୋପର କହ୍ନେଇ। କଲା କହ୍ନେଇ ଗୋ ବାବୁ, ନୀଲ ମାଧଇ। ଆଗୋ ମାମୁ, ଇ ତାକର ମାଇ କାଁ ବୋଇଲେ ଜାନିଛ? ସେ ପିଲା ତ ନକଡ଼ାଟା, ସେ ପିଲା ତ କଲିଆଟା, ସେ ପିଲା ତ ବାଙ୍ଗରୁଟେ, ମୋର୍ ଠିକେ ବି ମନ୍ ନାଇଁ ବୋଇଲେ। ତାଙ୍କୁ ନାଇଁ ବୋଇଲେ ତୁମର ମାଇ, ତାଙ୍କୁ ନାଇଁ ବୋଇଲେ ତୁମର ମାଇ ଗୋ ସୁନା। କଲା କହ୍ନେଇ ଗୋ ବାବୁ ନୀଲ ମାଧଇ। ହେ ଗୋପର କହ୍ନେଇ ଗୋ ବାବୁ ନୀଲ ମାଧଇ। ବାବୁ ଗୋ, ମୁଇଁ ଯେତେ କରି ବୁଝେଇକିରି କହେଲି ନାଇଁ ବୋଇଲେ ପିଲା। ମୁଇଁ ମରି ଯାଇସି ନ ମରୁଛେ ମୋର୍ ସୁନା। ଏ ବୁଟୁ, ବୁଟୁ। ବିଦେଇ ବଚନ ବୁଟୁ। ଆଗୁଆ ହାରେ ମୋର ଭାବନ ବୋଲି। ହାରେ ମୋର ଭାବନ ବୋଲି। ସତେ କେଁ? ଏ ଧନକେ କିଏ ଦେଲା ସତରେ ଯତନେ ତୁଲି। ଇମାନେ ନା ଏନ୍ତା କରିଛନ୍, ଯତନେ ପୁରା ତୁଲିକି ଧରିଛନ୍, ଦେଖ ତ ଭାଇ। ଆଗୋ ଧନକେ କିଏ ଦେଲା ତୁତି ମୋର ଯତନେ ତୁଲି। ଆରେ ଗୁଲଗୁଲା। ଆହାରେ ମୋର ଭାବର ମଲି, ଭାବର ମଲି। ଏ ବାପୁତା, ନାଇକା, ନାଇକା। ତୁମେ ବି ରାଧେ, ମୁଇଁ ତୋହର ବିନା ନାଇଁ ବଞ୍ଚି ପାରେ ଧନ। ରାଧା ବିନା ଯେ କୃଷ୍ଣ ଅଧୁରା, କୃଷ୍ଣ ବିନା ରାଧା। ଏ ବୁଟୁ, ଆହାରେ ମୋର ଭାବନ ମନି। ଏ ଆହାରେ ମୋର ଭାବନ ମନି। ଏ ଧନ କିଏ ନେଲା ତୋତେ ରେ ଯତନେ। ଏ ପିଲା ପାଏନ୍ ଆନ, ପାଏନ୍ ଆନ, ବାବୁ ଝାୟା ହେଇଗଲେ। ଜଲଦି ଆନ, ଜଲଦି ଆନ। ଗଜା ବସିଆର ପିଲାକେ। ଗଲା। ଇ ପିଲା ଜଲଦି ସୁଝି ଗଲାନି, ଛାଡ଼ ପିଆ ମା। ଏ ବାବୁ, ଗଲା। ଦେଖ, ଦେଖ, ନା ହେଲା, ପିଲା। ଆଘ ମେ ପିସି। ଇ ବୁଆଇ ଟିକେ ଗଲା ପାଏନ୍ ନାଇଁ ଯିବାର ପିଲାକେ ଦେଖ ତ ଭାଇ। ଏ ବା କୃଷ୍ଣ। ଜ୍ୟୋତି। ହଁ। ଏ ବା। ଇ ବା କାଁ ହେଲେ? ହଟା କରିଦେ ଠେକୁ ଠେକୁ। ଓ, ଇ ଜାଗାଟା ଅଟକୁଛେ କାଁ ସେ ପିଲାକେ ଦେଖ ତ କେନ୍ତା ହଉଛେ। ଆଗୋ ଦିଦି। ବାବା। ଏ ମାମି, କାଣା ହିଁ ଗୁଦି ବୋଲୁଛେ ମୋର ସୁନା ଗୋ? ବାବା, କାଁ ହେଲା? ଏନ୍ତା କାଁ ହେଲା ଯେ ହଉଛେ? ଆଗୋ ଦିଦି, ସତେ କା ପାଗଲ ହେଇଯିବି ବୋଲୁଛେ ମୋର ସୁନା। ମୋର ରାଧା ଲାଗି ମୁଇଁ ପାଗଲ ହେଇଯିବି ବୋଲୁଛେ ଗୋ ଦିଦି। ଆଗୋ ଆହାରେ ମୋର ଭାବର ମନି। ହେ ଆହାରେ ମୋର ଭାବର ମନି। ହେ ଧନ କିଏ ନେଲା ତୋତେ ରେ ଯତନେ। ହେ ଆଗୋ କିଏ ନେଲା ତୋତେ ରେ ଯତନେ ତୁଲି। ଆହାରେ ମୋର ଭାବର ମଲି, ଭାବର ମଲି। ଏ ବାବରେ ମଟୁ, ଆଗୋ ସେ ସୁନା କରି ମୋର ବହୁତ ରପନ। ଏ ଦେଖୁଥିନି ମୁଇଁ ରାତି ଦିନ, ବସି ଦେଖେ ମୁଇଁ ରାତି ଦିନ। ଏ ସୁନା କୁରି ମୋର ମୁହଁ ଦର୍ପଣ। ଏ ବସି ଦେଖୁଥିଲି ମୁଇଁ ଦିନ ଗୋ, ଦେଖୁଥିଲି ମୁଇଁ ରାତି ଦିନ। ତାହାର ବିନା ଧନ ବଞ୍ଚି ନି ପାରେନ। ତାହାର ବିନା ଧନ ମୁଇଁ ବଞ୍ଚି ନି ପାରେନ, ରହି ନି ପାରେନ। ଏ ବୁଟୁ, ଇ ଧନକେ ରାତି ସାରା ପାଗ ମରୁଛେ ଭାଲି। କେତେ ନି ଲୋଭ କରୁଛେ, କେତେ ନି ବାଧୁଛେ, ଦେଖୁଛ? ବୁଟୁ, ଏ ପିଲା, ଏ ଧନକେ ରାତି ସାରା ମୁଇଁ ଗୋ ମରୁଛେ ଭାଲି। ଆହାରେ ମନ ଭାବର ମଲି, ଭାବର ମଲି, ଭାବର ମଲି। ଆଗୋ ବସି କରି ମୁଇଁ କରୁତେ ହେତା। ଏ ଛିଡ଼ି ଗଲୁ ମୋର ଛାତିର କଲଜା ରେ, ହିଟି ଗଲୁ ମୋର ଛାତିର କଲଜା। ବସି କରି ମୁଇଁ କରୁତେ ହେତା। ଏ ବୁଟୁ, ଏ କାହିଁ ଗଲା ମୋର ଛାତିର କଲଜା ରେ? ମୋର ସଖା ବି ମୋର୍ ଲାଗି ନାଇଁ ସହବା। ମୋର ସଖା ମରି ଯାଇଛେ, ମୁଇଁ ବି କାନ୍ଦମି। ଏ ବୁଟୁ। ଆଗୋ ଭଲ ପାଇ ତୁଇ ଗଲୁ ଭୁଲି, ଏ କାହାର ଭୁଲେ ତୁଇ ଗଲୁ ପଡ଼ି ରେ, କାହାର ଭୁଲେ ତୁଇ ଗଲୁ ପଡ଼ି। ଏ ବିପିନ କହଇ ସୁଦାମର ଭାଇ, ବିପିନ କହଇ ସେ ସୁଦାମର ଭାଇ ଗୋ, ସୁଦାମର ଭାଇ। ଏ ବାବୁରେ, ଇଟା ଅଧମ ବିଚକା ଲେଖିଛନ ଭାଲି। ଏଇଟା ଦଣ୍ଡ ମହର୍ଷି ବିପିନ ଲେଖିଛନ ଭାଲି। ଆହାରେ ମୋର ଭାବର ମଲି, ଭାବର ମଲି, ଭାବର ମଲି। ଦିଦି ଗୋ, ତମେ ଠିକ୍ ଅଛ? ଆର୍ କାଣା କାଣା କହିଛନ୍ ମୋର୍ ମାଇଁ କୁହ। ସବୁ କହିଦିଅ। ବାବୁ ଗୋ। ହଁ। ତୁମର ମାଇଁ କହିଛନ୍ ଯେ, ହଁ, ବାବୁ ଘରକୁ କହିଦେବ। ହଁ, ହଁ। ଆର୍ ତାକର ମାମୁଁ ଆଇଛନ୍। ହଁ, ହଁ। କ୍ଷୀର ଟିକେ, ଦହି ଟିକେ, ମହି ଟିକେ ଧରିକରି ଆଇଛନ୍ ନା ଗୋ। ହେଲେ ବାବୁ ଆଇଲେ କି ବାବୁକେ ମୋର୍ ହାତେ ଖୁଆମି। ଆର୍ ତୁମେ ଯ, ମୁଇଁ ନାଇଁ ଯାଏ ବୋଇଲେ। ହେନ୍ତା କେଁ? ହେ। ଠିକ୍ ଅଛି। ବାବୁ ଗୋ। ଆର୍ ତୁମର କାମ ତୁମେ କରବ ପିଲା। ହଁ। ମୁଇଁ ଯାଉଛେଁ। ଠିକ୍ ଅଛି ଧନ। ଉଲଗିଟେ ହଉଛେଁ। ଭଲେ। ଟାଟା। ସବୁବେଲେ ଏନ୍ତା ଡାକିଦେଲେ ଆସୁଥିବ। Hello, hello. Tata ଗୋ। ବାଏ ବାଏ। ବାବୁରେ, ତାହେଲେ କାଁ କରମା ସଖା? ନିଜର କାମ ନିଜେ କରବାକେ ହିଁ ପଡ଼ବା। ହେନ୍ତା କେଁ? ତାହେଲେ ଆମେ ଯାଇ ବସମା ନ। ଆଗକେ ଯିମା। ଆଗୋ ଦୂତିକା ମୁଖରୁ ଶୁଣି ପ୍ରଭୁ ବେଣୁପାଣି, ବେଣୁପାଣି।